ଦେଖ, ଦାଶରଥି ରଣା 50, ଆର୍ ହୁଲେଶ୍ୱର ରଣା 50। ଏନ୍ତା କାଣା ହେଲା ଯେ ବିଷ୍ଣୁ ପୂଜା ଦିନ ସବକେ ଡାକି ଡାକି ପଇସା ଦିଆଯାଉଥିଲା? ଆଗକେ ଦେଖଲେ ସିନା ଜାନବ। ଆଗଲିରୁ କିଛି ପ୍ଲାନ୍ ନାଇଁ ଥିର୍, ହେଲେ ଆମେ ଭାବନୁ ଯେ ଡ୍ୟାନ୍ସ ପ୍ରୋଗ୍ରାମଟେ କରିଦଉଁ। ଆମ ଗାଁରେ ଯେତେ ନାଚସନ୍ ସମସ୍ତେ ଏକାଠି ହେଲେ ଆଉ ଆମେ ଡ୍ୟାନ୍ସ ପ୍ରୋଗ୍ରାମଟେ ଆୟୋଜିତ କଲୁ। मार साले का खोपड़ी तोड़ रे, खोपड़ी। ମା ମାଉସୀ, ଭାଇ ବହେନ, ଆରୁ କୁନି ମୋର୍ ବହେନ ମାନେ। अबे जल्दी बोल, कल सुबह पनवेल निकल। ଯେତ୍କି ଆଇଛ, ତମମାନଙ୍କର ଖୁସି ପ୍ରେମରେ ଇଠାନେ ଆଜି ଗୁଟେ ଡ୍ୟାନ୍ସ ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲା। ଆମେ ଯେତେ ଭାବି ନି ଥିର୍, ସେନୁ ବି ବହୁତ ଦର୍ଶକ ଦେଖବାର୍ ଲାଗି ଆଇସିଥିଲେ। ଛୋଟ୍‌ରୁ ବଡ଼୍ ଯାଏଁ ସମସ୍ତେ ନିଜ ନିଜର ଡ୍ୟାନ୍ସ ପ୍ରଦର୍ଶନ କଲେ। ଆଉ ଏଥିରେ ଖୁସି କରି ଆମ ଗାଁର ଯେତେ ଦେଖୁଥିଲେ ସମସ୍ତେ ଡାକି ଡାକି କିଏ 50, କିଏ 100, କିଏ 200, ଯିଏ ଯେତେ ଦେଇ ପାରଲା ସମସ୍ତଙ୍କୁ ଦିଆଗଲା। ଆଉ ଡ୍ୟାନ୍ସ ଯେନ୍ମାନେ କରୁଥିଲେ ସେମାନେ ବି ପଇସା ଛିନି କରି ବହୁତ ଉସତ ହଉଥିଲେ।